99, 7299। ଆସ ଗୋ, କାଁ ହେଲେ ବୋଲଛ, ଆସ। ଆସ, ଆସ ଇଆଡ଼େ। ଆସ, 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 ଆସ। ହଁ। ସଫା ସୁତରା ବିଲକୁଲ ନି। ହଁ। ଆଗ ସେ ମାମା ଥିଲା ବେଲେ ଆସନ୍ ଗୋ। ହେଁ? ସେ ଯେନ୍ ବଡ଼ ଯେନ୍ ଜିତି ନି ଥିଲେ କେଁ? ହେ କାକା ଆସନ୍, ଆମର୍ ନାଲି ନୁଲା ସଫା କରି। ଇଟା ଅଶୋକ ନଗର କି ଆନନ୍ଦ ନଗର? ଅଶୋକ ନଗର। କେତେ ନମ୍ବର ୱାର୍ଡ? 8 ନମ୍ବର। 9। 9 ନମ୍ବର ୱାର୍ଡ। 9 ଗୋ। ଆଚ୍ଛା ହଉ, 9 ନମ୍ବର ୱାର୍ଡ NAC ର। ନାଲି ମାନେ ସଫା ନାଇଁ ହେବାର ବୋଲଛନ୍। ନାଇଁ। ସଫା ବି ନି ହେବାର, ଆର୍ ପାରଲେ ବନେଇ ବି ଦିଅନ୍ ବୁଆ, କେତେ କମ୍ ଅବସ୍ଥାରେ ଅଛନ୍। ଏବାରେ ଖାନି ନାଲି କାଢ଼ି, ଏବାରେ ଖାନି। ଇଆଡ଼େ ଦେଖନ୍, ଇ ନାଲି ମାନେ ଏତେ ଆସୁନ୍ ମା ମାନେ। ଏବାରେ ଖାନି। ଇବାଟେ ଆସ। ତମେ ଦେଖ। ଏତେ ଗନ୍ଦା ଅଛେ, ଏତେ ମଇଲା ଅଛେ। ନାଲି ଏକା କାଢ଼ି ହେବା କେବେ ବି। ଏ ରୋଡ ଟା କାଢ଼ସନ୍, ଆର୍ ଇଆଡ଼େ ଦେଖବ ବେଲେ ବି ବଲସନ୍। ହେଁ? ରୋଡ ଟା କାଢ଼ବେ, ଆର୍ ଇନକେ ଆସଲେ। ଇ ମା ମାନେ କହୁଛନ୍ କି ଗଲିକେ NAC ବାଲେ ନି ଆସନ୍। ଆପଣ ଯଦି ଦେଖିବେ ସେ ଦୂର ତକ୍ ପୁରା ଏତେ ମଇଲା ପଡ଼ିଛେ। ଝଗଡ଼ା ରାତି ଆସିମାନେ ବି ନି ଆଇବା। ଆରୁ ସେ ଲୋକମାନେ ବି ନି ବଲସନ୍, ଗଲିକେ ଆମେ ସଫା ନି କରୁ ବଲସନ୍। ଏ ଦେଖୁନ୍, ଏମାନେ ସେ ମୁଡ଼ସାରୁ ଯଦି ଦେଖିବେ ବେଲେ ବହୁତ ମଇଲା ଅଛେ। ଆର୍ ଇ ମଇଲା ଲାଗି ମଛର ସବୁବେଲେ ମାନେ, ପେନ୍ ହେଲେ ଆମେ ଘର ଘର ପେନ୍ ସମୁଛେ। ଘର ଘରକେ ବର୍ଷା ଦିନେ ଘର ଘରକେ ସମୁଛେ। ଏଇଟା ଦେଖୁନ୍, ଏତେ ମଇଲା କରି ରଖିଛନ୍, ଇଆଡ଼େ NAC ର ଧ୍ୟାନ ନାଇଁ। ଧ୍ୟାନ ନାଇଁ। ଏମାନେ ତମେ କହୁଛ କି ନାଇଁ NAC କେ? କୁହା ହଉଛେ। ହଁ। ଆରୁ ସେ ଜବଡ଼ା ମାନେ କାଢ଼ି ହଉଛନ୍ ନି କି ଆମକେ ନି କହବାର୍ ବୋଲୁଛନ୍। ହଁ। ସେ ଜବଡ଼ା କାଢ଼ୁ ବାଲା ମାନେ ନା ତରା ତରା କାଢ଼ିକିରି ଭାଗି ଯାଉଛନ୍। ହଁ। ବାପା, କାଁ କରବ? ଏ ଦେଖୁନ୍, ରେଲୱେ ଏରିଆରେ ସଫା ନାଇଁ କରବାର୍ ବୋଲଛନ୍। ଇଟା ତ ରେଲୱେ ଏରିଆ ନାଇଁ ସେ, ଇଟା ତ NAC ର ଏରିଆ। ଏ ଦେଖୁନ୍, ଇ ନାଲି ମାନେ ଏତେ ଦୁର୍ଗନ୍ଧ ରହିଛେ। ଇଟା ଦେଖୁନ୍, ଇଟା ବରଷ ବରଷ ସଫା ନାଇଁ ହେବାର୍। ଏ ନାଲିକେ ଦେଖିଲେ ଆପଣ ଜାନୁଛନ୍। ହେଁ? ଏନେ ଦୁଇ ଭାଇ ଆମର ବିଧାୟକ, ଟାଣୁ ବିଧାୟକ ଅଛନ୍, ତାକର ଭାଇ ଚେୟାରମ୍ୟାନ ଅଛନ୍। ତାରପରେ ବି ଏ ନାଲି ମାନଙ୍କର ଏନ୍ତା ଅସୁବିଧା ଅଛେ। ନାଁକେ ଟାଣୁଆ, ଦେଖିଲେ ବେଲେ ସବୁ ବଣୁଆ। ଇଟା ହେଇ ନାଇଁ ପାରବାର୍, ସଫା ନାଇଁ ହେଇ ପାରବାର୍। ତେଣୁ ଆମେ କହୁଛୁ NAC କେ, NAC ଯଦି ସଫା ସୁତରା ନାଇଁ କରବେ ବେଲେ ନାଲି କାଏଁ ଯେ ବନଉଛନ୍ ଆରୁ? ହେଥିର୍ ଲାଗି। ହଁ। ଏ ଦେଖୁନ୍, ମା ମାନଙ୍କର କଥା ଶୁଣୁନ୍। NAC ବାଲେ ଯେନ୍ ମାନେ ଦେଖୁଛନ୍, ଏ ମା ମାନଙ୍କର କଥା ଶୁଣୁନ୍, ଏନେ ବି ଲୋକମାନେ ରହୁଛନ୍, ମନୁଷ୍ୟ ମାନେ ଅଛନ୍, ସେମାନଙ୍କର ଅବସ୍ଥା ଦେଖୁନ୍। ଆମେ ଇଟା ଜାନବାକେ ପାଇଲୁ କି ଯୋଗ୍ୟତା ପ୍ରମାଣ ପତ୍ର। ଆର୍ 2-3 ବର୍ଷ ନାଇଁ ଯିବା ନାଲି ବୋଲେ ପୁରା ପାଟି ଦେମୁ ନାଲିକେ। ଯୋଗ୍ୟତା ପ୍ରମାଣ ଖୁଜଲା ବେଲକେ ମା ମାନେ ଇଟା କଥା ମାନେ ବି କହୁଛନ୍। ତ NAC କେ ବାସରେ ଦେଖ ତ ଆମେ, ବେମାର ସେମାର ପଡ଼ିକରି ରହି ଯାଉଛୁଁ, କିହେ ଶୁନବାର୍ ନାଇଁ, ଆମକେ ନି କହବାର୍ ବୋଲୁଛନ୍, ଆରେ ସଡ଼କର୍ ନାଲି କାଢ଼ି କରି ସେମାନେ ଭାଗୁଛନ୍। ଏ ଦେଖୁଛନ୍। ଆର୍ ଭିତରେ ନାଇଁ ସମ୍ଭାଳ। ଆମ୍ ଆଦମୀ ପାର୍ଟି ଆଡ଼ୁ ଅନୁରୋଧ କରୁଛୁଁ NAC କେ, ରାଜ୍ୟ ସରକାର କେ, ବିକାଶ, ବିକାଶ ଯେନ୍ କହୁଛନ୍ BJD ବାଲେ, ଏ ବିକାଶ ଦେଖି ଆସୁନି ନା କେନ୍ତା ବିକାଶ ହେଇଛେ ଯେ? ହେଁ? ଖାଲି ମାନେ ବିକାଶ, ବିକାଶ କରି ଭଣ୍ଟା ଟିକରାକେ ଗୋଗଉଛନ୍। ଆଉ ଦେଖଲା ବେଲେ ଇନେ ନାଲି ବି ସଫା ନାଇଁ ହେଇ ପାରବାର୍। NAC ବାଲେ ଦେଖୁନ୍, ରାଜ୍ୟ ସରକାର ଦେଖୁନ୍, କେନ୍ଦ୍ର ସରକାର ଦେଖୁନ୍, ସବୁ ଟିକେ ଦେଖୁନ୍ ଆର୍ ବିକାଶର କଥା କହେବେ। ମୁଇଁ ତମର କଥା ମା ମାନେ ପହୁଞ୍ଚେଇ ଦଉଛେଁ। ତାରପରେ ଯଦି ସେମାନେ ଯଦି ନାଇଁ ଶୁନଲେ ବେଲେ ସେର୍ରା ଇଥିରେ ଚିହ୍ନିକରି ରଖନ୍। ହେଲା, ଇ ସେର୍ରା ମାନକେ ଚିହ୍ନିକରି ରଖନ୍। ଘର ଘରକେ ଧାଇଁ ଆଏ। ହଁ। ଆର୍ ଭୋଟ ମାଗବେ।